ଆଜ୍ଞା ନମସ୍କାର, ମୁଇଁ ସତ୍ୟ ଦାସ ଆପଣମାନଙ୍କୁ ସ୍ୱାଗତ କରୁଛେଁ ଫେର୍ ଗୁଟେ ଫ୍ରେଶ ଏପିସୋଡକେ। ଆର୍ ମୋର୍ ଚ୍ୟାନେଲର ନାଁ ହେଲା ସତ କହିଲେ ସତ୍ୟ ଦାସ। ସବସ୍କ୍ରାଇବ କରିଦଉନ୍ ଆଜ୍ଞା, ଟିକେ ଲାଇକଟେ କରିଦଉନ୍, କମେଣ୍ଟଟେ କରିଦଉନ୍, ବେଲକେ ଟିକେ ଛିଁ ଦଉନ୍। ଆଜ୍ଞା, ନେତାମାନଙ୍କର କଥା କହବାର୍ ଲାଗି ବଢ଼ିଆ ଲାଗ୍ସି, ଆର୍ ଆପଣମାନଙ୍କୁ ବି ଶୁନବାର୍ ଲାଗି ବଢ଼ିଆ ଲାଗ୍ସି, ମୁଇଁ ଜାନିଛେଁ ଆଜ୍ଞା। ଆର୍ ଆମର୍ ନେତାମାନେ କେତେ ମଜାକିଆ ଦେଖୁନ୍, କେତେ ବଢ଼ିଆ। ଆର୍ ନେତାମାନଙ୍କର ପାଖେ ପାଖେ ଯେ ଲୋକମାନେ ଥିସନ୍, ସେମାନେ ବି କେତେ ବଢ଼ିଆ। ଜଣେ ବାରିକ ନେତାମାନଙ୍କୁ 20 ଦିନରେ, 25 ଦିନରେ ଯାଏସନ୍, ତାଙ୍କର ଘରକେ ଯାଇକରି ତାଙ୍କର କ୍ଷର କରସନ୍, ବାଲ୍ କାଟସନ୍। ବୋଇଲେ ସେ ବାରିକଟା ଯେନ୍ ଦିନ ବି ନେତାଙ୍କୁ ବାଲ କାଟବାର୍ ଲାଗି ଯିବା, ସେଦିନ ଗୁଟେ ପ୍ରଶ୍ନ ପଚରାବା ବାଲ କାଟବାର୍ ଆଗରୁ, "ଆଜ୍ଞା, ନିର୍ବାଚନ କେଭେ ଆସବା? ଇଲେକ୍ସନ କେଭେ ହେବା ଆଜ୍ଞା?" ଇଟା କହିଦେଲେ ନେତା ଏକଦମ ରାଗି ଯିବେ ଜୋରରେ। "କାଣା ହେଲା ଯେ ତୁମେ ସବୁବେଲେ ଏନ୍ତା କରି ମତେ ନିର୍ବାଚନ କଥା ପଚରାଉଛ ହୋ?" କାହିଁ ଲାଗି ଆଜ୍ଞା, ଜଣେ ଯଦି ଚାକିରି କରୁଥିବା ଲୋକକେ ଆପଣ ପଚରାବେ ରିଟାୟାର କେଭେ କରବ ବୋଇଲେ ତାଙ୍କର ଟେନସନ ହେଇଯାଏସି। ନେତାକୁ ଯଦି ନିର୍ବାଚନ କେଭେ ହେବା ବଲବ, ଟେନସନ ହେଇଯାଏସି। ତ ନେତା ଟେନସନ ହେଇଯାଇକରି ସେ ବାରିକକେ ପଚାରଲେ, "ହୟ ହୋ, ତୁମେ ସବୁଦିନ ବାଲ କାଟବାର ଆଗରୁ ମତେ ପଚରାସ, ଆଜ୍ଞା, ଇଲେକ୍ସନ କେବକେ ହେବା ବୋଲିକରି, କାଇଁଥି ଲାଗି ଇଟା ତୁମେ ମତେ ପଚରାସ?" ରାଗି ଯାଇଛନ୍, ଟେନସନ ହେଇଛନ୍। ସେନୁ ସେ ବାରିକ କହେଲା, "ଆଜ୍ଞା, ମୁଇଁ ହେଥିର୍ ଲାଗି ପଚରାସି, ଆପଣଙ୍କୁ ନିର୍ବାଚନ କେଭେ ହେବା ବୋଲି ପଚାରଲେ ଆପଣ ଯେନ୍ ଟେନସନ ହେଇଯାଏସନ୍, ଆପଣଙ୍କର ମୁଣ୍ଡର ବାଲ ଟେକରେ ଟେକରେ ଯାଏସି, ଛାଟ ଛାଟ ହେଇଯାଏସି ଆଜ୍ଞା। ମତେ କାଟବାର୍ ଲାଗି ସୁବିଧା ହେସି, ପାନିଆ ନାଇଁ ଲଗାଲେ ବି ଫଚୋ ଫଚୋ ମୁଇଁ କାଟିଦେସି ଆଜ୍ଞା।" ବୋଇଲେ ନେତାମାନେ, ଏନ୍ତା ନେତାମାନେ ଯେତେବେଳେ ଭାଷଣ ଦେବାର୍ ଲାଗି ଯାଏସନ୍, ଯେତେବେଳେ ଇଲେକ୍ସନ ପୂର୍ବରୁ ଭାଷଣ ଦେବାର୍ ଲାଗି ଯାଏସନ୍, ଟେନସନ ହେଇଥିସନ୍, ତାକର ମାଇଣ୍ଡ ଭିତରେ ସବୁବେଳେ ଟେନସନ ଥିସି, କେତେବେଳେ କାଣା କହେବେ ନାଇଁ ଜାନିପାରନ୍, କେନ୍ ଜାଗାରେ କାଣା କହେବେ ସେଟା ବି ଶୁନ୍ ନାଇଁ ପାନ୍। ହଠାତ୍ ଗୋଟେ ଏରିଆକେ ଯାଇକରି ଇଲେକ୍ସନ ପୂର୍ବରୁ ନେତା ଠିଆ ଉଠିକରି ଭାଷଣ ଦଉଛନ୍, "ବନ୍ଧୁଗଣ, ମୁଇଁ ଆପଣଙ୍କର ଇ ଅଞ୍ଚଳର ସବୁ ସୁବିଧା ଅସୁବିଧା ସହିତ ଜଡ଼ିତ ଅଛେଁ। ମୁଇଁ ଜାନିଛେଁ ଭଲ ଭାବେ ଆପଣମାନଙ୍କର ମୁଖ୍ୟ ଅସୁବିଧା କେନ୍ଟା। ମୁଇଁ ଜାନିଛେଁ ଆପଣମାନଙ୍କର ମୁଖ୍ୟ ଅସୁବିଧା ହଉଛେ ଯିବାର ଆଇବାର ଲାଗି, ନଦୀ ଡେଗବାର ଲାଗି ପୁଲିଆ ନାଇଁନ, ବ୍ରିଜ ନାଇଁନ, ଆପଣମାନେ ହଇରାଣ ହଉଛନ୍। ଆର୍ ଇ ପୁଲିଆ ନିଶ୍ଚିତ ଭାବରେ ମୁଇଁ କରବି, ଯଦି ଆପଣମାନେ ମତେ ଭୋଟ ଦେବେ, ମତେ ଜିତେଇ ଦଉନ୍, ପୁଲିଆ ନିଶ୍ଚିତ ଭାବରେ କରାହବା।" ସେନୁ ଲୁକେ ବୋଇଲେ, "ଇବା, କେନ୍ତା କଥାରେ କହୁଛନ୍ ନେତା ଆଜ୍ଞା, ଆମର ଏରିଆରେ ତ ନଦୀ ନାଇଁନ, ପୁଲିଆ କେନ୍ତା କର୍ମା?" ବୋଇଲେ ସେନୁ ଜଣକେ ତ ବୋଇଲେ, "ଆଜ୍ଞା, ଆମର ଏରିଆରେ ନଦୀ ନାଇଁନ, ଆମର ନଦୀରେ ପୁଲିଆ ସମସ୍ୟା ନାଇଁନ, ନଦୀ ନାଇଁନ।" ହେଁ? ନେତା ଇଟା କହିଲେ, "ହେ କଥା ମତେ ତୁମେ ଆଗରୁ ନାଇଁ କହତ, ଗାଁ ନଦୀ ନାଇଁନ ବୋଲିକରି। ଠିକ ଅଛେ, ନଦୀ ଗୁଟେ କୁଡ଼ାମା, ତାର ଉପରେ ପୁଲିଆ ଗୁଟେ ବନାମା।"